ବୁଆ ଗୋ, ଜଗନ୍ନାଥ ମହାପ୍ରଭୁର ଦର୍ଶନ ପାଇବାର୍ ଲାଗି ସକାଲୁ ରାଏତ ତକ୍ ୱେଟ୍ କରବାକେ ପଡୁଛେ। ଇଟା ଥିଲା ଆମର୍ ପୁରୀରେ 2 ନମ୍ବର ଦିନ। ସକାଲୁ ସକାଲୁ ଉଠିକିନା ଆମେ ପଲେଇ ଗଲୁ ସମୁଦ୍ର ଆଡେ। ଆମର୍ ଗାଁର ବନ୍ଧର ପାନି କେନ ନାଇଁ ଉଧଲି ପାରେ, ମାଝି ମାନେ ଗାଲି ଦେସନ୍, ଇନ ଆର୍ କିଏ ଗାଲି ଦେବା, ହେଥିର୍ ଲାଗି ବନେ କରି ଉଧଲି ଥିସିନ ବଲି ଆର୍ ଉଧଲୁଥିଲି। ଜାନବାରି ଦେଖେଇକିନା ଟିକେ ଭିତରକେ ପଲେଇ ଗଲି, ଯେନ୍ତା ସେ ଲହଡ଼ା ଯେନ୍ତୁରେ ମାନୁଛେ ତ ବେଟି ବେଟି ଫିକିଦେବା ପୁରା ବାହାରେ। ଇ ଲହଡ଼ା କାଣା ମତେ ଫିକିଦେବା, ମୋର୍ ଦାଦା ଧରି ଧରି ମତେ ଫିକିଦେଲେ ନା ଇଆଡେ। ଇନର୍ ପାଏନ୍ ଯେନ୍ତୁରେ ନୁନିଆ ଲାଗୁଛେ ଯେ ଘରେ ଆର୍ ନୁନ୍ ର ଦରକାର ନାଇଁ ପଡେ ନା, ଇନର୍ ପାଏନ୍ ବାଲ୍ଟେ ନେଇକରି ଘରେ ରାନ୍ଧଲେ କାମ୍ ଦେବା। କେତେ ଗାଧମୁ ରେ ବୁଆ, ଘଣ୍ଟେ 2 ଘଣ୍ଟା ଗାଧି ସାରଲା ପରେ ଫାଇନାଲି ଆମେ ଚାଲ ଚାଲ ରୁମ୍ କେ ଯାଉଁ ବେଲୁ ଆର୍ ପଲେଇ ଆଇଲୁ। ରୁମ୍ ରେ ରେଡି ହେଇକରି ସିଧା ବାହାରି ଗଲୁ ଆମେ ଜଗନ୍ନାଥ ମହାପ୍ରଭୁକେ ଦର୍ଶନ କରବାର୍ ଲାଗି। ରଥଯାତ୍ରା ବି ପାଖ୍ ପାଖ୍ ଆଇଲାନ ବେଲେ ଇଆଡେ ରଥ ବି ବନାବାରଟା ଷ୍ଟାର୍ଟ ହେଇଗଲାନ ଅଲରେଡି। ମନ୍ଦିର ଭିତରକେ ଯିବାର ଆଗରୁ ପହଲା ନିଜର ସୁଜ୍, ୱାଲେଟ୍, ଭେଣ୍ଟି ଯେନ୍ ଯେନ୍ ଥିବା ସବୁ ବାହାରେ ରଖବାକେ ପଡସି। ସୋର ରଖିଥ ହେଁ, ଆମେ ସକାଲୁ 8:30ରୁ ଯାଇଛୁଁ ଇଟା ଲାଇନ୍ ଲମ୍ବାର ଲାଗି। 9:30, 10:30, 11:30, 12:30, 1:30, 2:30, ଗଣି ଗଣି 6 ଘଣ୍ଟା ପରେ ଫାଇନାଲି ଗାଇଜ୍, 4.5 ଘଣ୍ଟା ଲାଇନ୍ ଲମ୍ବଲା ପରେ ଆର୍ 1.5 ଘଣ୍ଟା ଭଗବାନଙ୍କର ଦର୍ଶନ କଲା ପରେ ଆମେ ଫାଇନାଲି ବାହାରି ଗଲୁ ବାହାରକେ। ଆର୍ ମୋର୍ ହାଲତ କିଛି ଏନ୍ତା। କାଁ କରବ, କଷ୍ଟ କଲେ ଭଗବାନକେ ଦେଖବାର୍ ଲାଗି ମିଲଲା, ହେଥିର୍ ଲାଗି ଆମେ ଏତ୍କି ବେଲ୍ ତକ୍ ଟାକବାକେ ପଡଲା। ସୋ ଗାଇଜ୍, ଆଜି ପାଇଁ ଏତିକି, ମୁଇଁ ଟିକେ ରେଷ୍ଟ କରସି। Okay, bye.